ତ ହାଇ, ହ୍ୟାଲୋ, ନମସ୍କାର, ୱେଲକମ୍ ମୋର ଆର୍ ଗୁଟେ ବ୍ଲଗ୍‌କେ। ତ ଆଜି ଆମେ ଜୁଡ଼ ମରା ବଏଲେ ଟିକେ ଝିଟି ଯାଉଛୁଁ ଖେତ୍‌କେ ବଲେ ତ ଜୁଡ଼ ମରବା, ଜୁଡ଼ ମରା ଉଷୋ ପ୍ରାଣହର ଖେତ୍‌କେ। ତ ସକାଲୁ ସକାଲୁ ମତେ କଲ୍ କରିଥିଲା, ଆଇବୁ ଟିକେ ଯିମା ଭାଇ ବଏଲେ ଆଜି ଯିମା, ଝିଟମା, ଧାନ୍ ଧୁନି ବି ବୁନମା, ଲଟା ଲୁଟି ବି ଘିଚମା, ପଲେଇ ଆଏମା ଲେଖାନ୍ ଲାଗୁଛେ। ନାଇଁ, ସାଡ଼େ ଭିଡ଼ିଓ ବନେଇ ଯିମୁ। ତ ଆଗକେ ଆଗକେ ଦେଖୁଁ କାଣା କାଣା ହଉଛେ ଯେ। ଏଟା ବାଲି, ବାଲିର୍ ଉପରେ ଧାନ୍ ବି ଅଛେ ଦେଖ। କାଁ ଉଷୋ ରେ? ଜୁଡ଼ମରା, ଜୁଡ଼ମରା ଉଷୋ, ହିରୋ ଲେଖା ଯାଉ। ଓହୋ। ଇନ ଫାଡ଼ବୁ? ମିଶେଇ ନି ତୋରା। ହଁ? ହେନ ମିଶାବୁ। ହଉ। ହେନ ମିଶାବୁ। ପକା। ଗାଡ଼ିରେ ଯାଇକି ସାଇକେଲ। ଫାଇନାଲି ଚାଲନୁ ଆଗକେ ଖେତ୍‌କେ। ପ୍ରାଣ ଗାଡ଼ି ଚଲଉଛେ, ବାଲ୍ଟିଟା ଧରିଛେ, ବ୍ୟାଗରେ ଧରିକିରି ବାଲି ଧରିକିରି ଉଡ଼। ନା ଉଠି ପାରୁଁ ଭାଇ, ଦେଖ ତ, କାଦୋ ହେଇଯିବ। କାଦୋ ହେଇଯିବ, ଏ ଭାଇ, କାଦୋ ହେଇଯିବ। ଗଲା ଆଉ। ଏଇଟା ଉଠଉଛନ୍ ଦେଖ, ପୁରା କାଦୋ ଜର ଜର ହେଇକିରି ବି ଦେଖ। ଖାଲି ନାଇଁ ପଡ଼ବାର କଥା। କେନ୍ଟା ଭାଇ? ଦେଖ, ଆମର୍ ବନ୍ଧ ଏଇଟା। ବନ୍ଧ। ଚକାରେ କାଦୋ ଲାଗିଯାଇଛେ ଯେ ଖେର୍ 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 କଲା। ତ ପ୍ରାଣ ଗଲାନ, ଆର୍ ମୁଇଁ ବି ଯାଉଛେଁ। ଦେଖ, କେନ୍ ଆଡ଼େ ତାକର୍ ଖେତ୍ ଯେ ରହୁଥିଲାନ ସେ। ବେଗ ଦେଖ ବୋ, ଏଟା ଆମର୍ ବେଗ ହେଲା, ଇସଲା ନେଇକି ରଖିଛେ। ଏମି ସବୁ, ଇ ସବୁ ବିଷ ବାଲା ନୁହେଁ? ବିଷ ବାଲା। ଖାଇଲେ? ଖାଇଲେ ବଞ୍ଚିବୁ ପୁରା, ଆର୍ କିଛି ନାଇଁ। ଦିନରେ 2 ଦିନ ତକ୍ ବଞ୍ଚିବୁ ପୁରା। ନା। ମାସ୍କ ଗୁଟେ ଆନବାର କଥା ଭାଇ। ଆନବାର କଥା ନା, ଆନଲି ନା। ଧରି ଯା, ଆସ, ଧରି ଯା। ମାସ୍କ ଧରି? ପିନ୍ଧ। ସବୁବେଳେ ସେଫ୍ଟି କରି। ମାସ୍କ ଆନବାର କଥା ବୋଇଲେ ପ୍ରାଣ ଆନିଛେ, ମୁଇଁ ଗାମଛା ଆନିଛେ, ଗାମଛା ଖାପି ନେବି ମୁଇଁ। ନାଇଁ ପାଇବାର କାଁ ସୁରଗୁର? ସୁରଗୁର ଟାଇଟ୍ କରିଦେଇଛି। ଏତେ ବାଲିରେ ହେଇଯିବାନି? କେତେଟା ଖେତ୍ କିନ ସେ ସବୁ? କେତେ, ଦୁଇ ମୁଠା ମାରିଲେ ଖେତ୍ ପରା, ଇଟା ଗୁଟେ, ହେଟା ଗୁଟେ ଚୁଡ଼ି। ହଁ। ସେନା ଗୁଟେ ତିନିଟା, ହେଟା ଗୁଟେ ଚାରିଟା। ହଁ। ହେ କନେ ଗୁଟେ। ତ ଏବେ ସେ ଯେନ୍ ଭରା ବୁଝିଲା। ହଁ, ଠିକ୍ ଦେଖିଛୁ। ହାତେ ତ ମିଶାବୁ ଆର୍ କାଣା ହେନ୍ତା? ଦେଖ, ଇ କୋନ ଅଛେ? କାଟବା ଆଗ। ଏ ଲଟା ମରାନି। ଏ ଜିତଲେ କାଁ ହବା? ଲଟା ମରବା। ଜୁଡ଼ ମରା। ଆମେ ବି ନେଇଥିଲୁ ନାଇଁ ଦାଦା? ହଁ। ଏବେ ଏନ ଜୁତା ଜୁତି ଷ୍ଟାର୍ଟ। ତ ପ୍ରାଣ ଜିତବା, ମୁଇଁ ଖାଲି ଦେଖମି ଆର୍ କାଣା। ଆମର୍ ଖେତେ ମୁଇଁ ଝିଟିଥିଲି ବଲ ତ, ବାକି କ୍ୟାମେରା ଧରବାର୍ ଲୋକ୍ କିଏ ନାଇଁ ବଲେ ବ୍ଲଗ୍‌ଟେ ନାଇଁ ବନେଇ ପାରଲି ବଲ ତ। ବଏଲେ ପ୍ରାଣ ଘରନ ଝିଟା ଝୁଟି ହଉଛେ ବଏଲେ ବ୍ଲଗ୍‌ଟେ ବନେଇ ଦେସି ବଏଲେ ଆର୍ ଆଇଲେ ଆର୍ ଦେଖୁଛ କେନ୍ ଝିଟୁଛେ। ସଇଲା ସାଙ୍ଗେ ସାଙ୍ଗ ଆର୍ ଗୁଟେ ଖେତ୍‌କେ ଯାଉଛେ। ମୁଇଁ ବି ଯିମି ଖେତ୍‌କେ। କେନ୍ ଆଡୁ, କେନ୍ ଆଡୁ ଯେ। ଆମର୍ ବୟସିଆ ପିଲାମାନେ କିଏ କିଏ ଏନ୍ତା କାମ୍ କରସ ଯେ ଟିକେ କମେଣ୍ଟ କରବ ହୋ। ଆମେ କୃଷି ବାଲେ କିନି, କୃଷକ, ଆମେ ଚାଷୀ ଲୋକ। ଭଲେ ହି ଏକଡ଼େ ଖେତ୍ ଥିବା, ହେଲେ ଭଲସେ ସେଟାକେ ଚାଷ୍ କରସୁଁ। ଗୁଛା ମାନକୁ ଏକା ସାପ୍ ଥିସନ୍। ଇଟା 2 ନମ୍ବର ଖେତ୍, ସେଟା ଗୁଟେ ଖେତ୍, ଇଟା 2 ନମ୍ବର ଖେତ୍। 2 ମିନିଟ୍‌ରେ ପୁରା ଦୁଇଟା ଖେତ୍ କରିଦେଲା, ଝିଟି ଦେଲା ବୋଲ ତ। ଏବେକା ଏତେ ଅଛେ ଆର୍ ଦେଖ। ଆର୍ ସେ ବ୍ୟାଗ୍ ନେଇ ଯାଇ। ତାମାନେ ରୁଟାଭେଟର ମରେଇଛନ, ହେଥିର୍ ଲାଗି ପୁରା ସୁନ୍ଦର ଦିଶୁଛେ, ଚପର ଦିଶୁଛେ। ତାକର ତ ଧାନ ବାହାରି ପଡଲାନ ଦେଖ। ଏଟା ପ୍ରାଣ ଆଘେ ଆଘେ ଗଲାନ, ଏଇଟା ମୁଇଁ ଧରିକି ଯିମି ଦେଖ। ଛୁଟିଆ ଜିନିଷଟେ। ହଲ୍ ଜୁତୁଛନ୍ ଦେଖ, ଆଘର କାଲର କଥା ମାନେ ସୁର୍ ପଡିଗଲା ଦେଖ। ଆର୍ ଗୁଟେ ଖେତ୍ ଇଟା। ତ ଆର୍ ଯୁଡ଼େ ଖେତ୍ ଅଛେ, ଆର୍ ଯୁଡ଼େ ଖେତ୍ ସରି ସାରିଲେ ଆମେ ସୁଟିଂ କର୍ମୁ ଲେଖାନ୍ ଲାଗୁଛେ। ତ ଦେଖୁଁ କାଣା କାଣା ହଉଛେ ଯେ ଆଜକି କିଛି ତ ସୋର୍ ନାଇଁ ହେବାର୍ ତା। ଆଜ୍ ଯଦି ସେଟିଂ ଫେଟିଂ ହେଲା ବୋଲେ ସୁଟିଂ ହେଇଯିବା। ନମସ୍କାର। ଫେର୍ ଆଗକେ ଆଗକେ ଚାଲନୁ, ଆର୍ ଗୁଟେ ହେନ ଆର୍ ହେନ। ତାରପରେ ପଲାମୁ ଘରକେ। ଏନ୍ତା ଆରି ମାନକୁ କାଣା ଯିବ, ସାପ୍ ଖୁଣ୍ଟି ଆଉ ଶୁଇଥିସନ୍। ଦେଲ ମାଡ଼ି ବୋଲେ ଦେବେ ଚାବି। ତାପରେ ଏକତାଲ କଲ୍ କରୁଥିବ। ଇଟା 4 ନମ୍ବର ଖେତ୍। ଆର୍ କମ୍ ଅଛେ, କେତେ ଅଛେ ଦେଖମା? ଆର୍ କମ୍ ଅଛେ, ମୁଠେ ଜାଗା। ଫାଇନାଲି ସରି ଯିବା ଏଛେନ୍, ସରି ସାରିଲା ପରେ ଘରକେ ପଲାମା, ଗାଧି ଗୁଡ଼ା କର୍ମା, ବ୍ରସ୍ ବ୍ରାସ୍ କର୍ମା, ଯେ ଯେନ୍ଟା କରସୁଁ କର୍ମା, ଦାନା ମିଲବା ଖାଏମା, ଆର୍ ଶୁଇମା। ତ ଫାଇନାଲି ଲାଷ୍ଟ ରାଉଣ୍ଡ ବି ଧରିକି ଯାଉଛେ, ଲାଷ୍ଟ ରାଉଣ୍ଡ ଲାଗି। ଆର୍ ମୁଇଁ ଗାଡ଼ି ଟିକେ ନେଇଯିମି। ଏଟା ଆମର ବ୍ୟାଗକେ ନେମି, ହେନ ଥୁଇମି, ହେନ ଗାଡ଼ି ଧରିକି ପଲାମି। ତ ନମସ୍କାର, ଆଜିର୍ ବ୍ଲଗ୍‌ଟା ଏତିକି। ଫେର୍ ଭେଟ୍ ପଡ଼ମା କାଲିକି। ଆର୍ ଗୋଟେ ନୂଆ ବ୍ଲଗ୍‌ରେ ଭେଟ୍ ପଡ଼ମା। ସେତେବେଲ ଲାଗି ବିଦାୟ ନେଲି ଆଜ୍ଞା ମାନେ, ନମସ୍କାର।